ବୋଲ ବମ୍। ତ ଦେଖ ଗାଇସ୍, ଏଟା ଆମେ ବାହାରି ପଡ଼ଲୁ ବୋଲବମ୍। ତ ଦେଖ, ଏଟା ତେଜରାଜ ଭାଇ ଆର୍ ସୌରଭ ପିଲା ଆର୍ ମୁଇଁ କରି ଏଟା ଗୁଟେ ଗାଡ଼ିରେ ବସିଛୁ। ଆର୍ ଦେଖ ଗାଇସ୍, ଏଟା ଭଏସଲା ଆଡ଼େ ପହଞ୍ଚି ସାରଲୁନ, କାଏଁ ଯେ ବେଲେ ନନ୍ଦୁ ଦାକେ ବି ନେଇକିନା ଯିବାର ଅଛେ, ତ ହେଥିର୍ ଲାଗି। ଆର୍ ଦେଖ ଗାଇସ୍, ଯେନ୍ ଲୋକେସନ୍‌କେ ଆମକେ ଆସବାର ଥିଲା, ସେ ଲୋକେସନ୍‌କେ ପହଞ୍ଚି ସାରଲୁନ। ଆର୍ ଏ ଜାଗାର ନାଁ ହଉଛେ ଆମର ଖରାଲି ଡେଙ୍ଗପଦର, ଯେନ୍ଟା କି ରଞ୍ଚା ବୋଲି ଆମେ ଜାନିଥିଲୁ ଆଗଲୁ, ତ ଏବେ ନୂଆ ନାଁଟେ ଦେଇ ଦେଇଛନ୍। ଆର୍ କିଛି ମନ୍ଦିରର ଦୃଶ୍ୟ ବହୁତ ଭଲ୍ ହେଇଯାଇଛେ। କାଏଁ ଯେ ବେଲେ ଦେଖ, ଆମେ ବହୁତ ଛୋଟ ଥିଲୁ, ମୁଇଁ ଆର୍ ଆସିଥିଲି ଯେ କିଛି ବି ନାଇଁ ଥାଇ ମନ୍ଦିରରେ, ଖାଲି ଗୁଡ଼ାଟେ ଗାଡ଼ି ଥିଲେ ହୋ, ସତ୍ କହେଲେ ହେବା। ଆମେ ଗୁଡ଼ାରେ ଶୋଇଥିଲୁ ଗୁଟେ ରାତ୍। ଆର୍ ଏଛେନ୍ କିଛି ଦେଖ, ସିଢ଼ି ସୁଡ଼ା ବି ବନି ସାରଲାନ। ଇନ ଗଛ ଖୁଟ ମାନେ ଖୁବଟେ ଥିଲା। ଆର୍ ଇଆଡ଼େ ଦେଖ, ଘର୍ ବି ବନି ସାରଲାନ, ଇଆଡ଼େ ଘର୍ ବି ନାଇଁ ହେଇଥି। ଜାଗାଟା ବହୁତ ଭଲ୍ ଲାଗୁଛେ, ଲେକିନ୍ ହିଲ୍ ଭଲିଆ ଲାଗୁଛେ ପୁରା। ଦେଖୁଛ, ଗାର୍ଡେନ ଭଲିଆ ଲାଗୁଛେ, ଜାଗା ସମାନ ଅଛେ। ଆର୍ ଇଆଡ଼େ ଡ୍ୟାମ୍ ଅଛେ, ଇନ ଗାଧବା ଆର୍ ଇଆଡ଼େ ଡାଇରେକ୍ଟ ମନ୍ଦିରକେ ଯିବ। ତ ହେ ଗାଇସ୍, ତ ଆମେ ଦର୍ଶନ ଦୁର୍ଶନ କରି ସାରଲୁନ ଏଛେନ୍। ଆର୍ ମନ୍ଦିର ତମକେ ଏଛେନ୍ ଦେଖାମି, ଆର୍ ପାହାଡ଼ ଉପରକେ ବି ଯିମୁ। ତ ଭିଡିଓରେ ବନି ରହ, ଆର୍ କାଣା କହେମି, ଭିଡିଓ ଦେଖ, କହେମି ଭଲ୍ ଲାଗିଲେ। ଆର୍ ଦେଖ, ମନ୍ଦିର କିଛି ପ୍ରକାରରେ ଅଛେ, ଦେଖ ପୁରା ଆଗଲି ତ କିଛି ନାଇଁ ਥੇ। ଏଟା ଭଗବାନଙ୍କର ଦୁଆର ଦେଖ, ଆର୍ ଏଟା ନନ୍ଦୀ ମହାରାଜ ବସିଛନ୍। ଆର୍ ଇଆଡ଼େ ଚଣ୍ଡୀ ମନ୍ଦିର ଏଟା ଅଛେ ଯେ ନି ଖୁଲବାର ତାଲ, କାଁ ହେଲା ଯେ କହି ନି ପାରେ ଲେକିନ୍। ଆର୍ ଇଆଡ଼ୁ ଦେଖ, ଗାଧି କରି ଇଆଡ଼ୁ ବି ଆସବାର ରାସ୍ତା ଅଛେ, ଆର୍ ଇଆଡ଼ୁ ବି ରାସ୍ତା ଅଛେ, ହେଲା। ଆର୍ ଇଆଡ଼େ ଏଟା ପାହାଡ଼ ଉପରକେ ଯିବା, ଦେଖ ସେ ଯେନ୍ କି ନି ଦିଶବା। ଏଟା ବାବା ମାନେ ସବୁ ଅଛନ୍, ଏଟା ତ ସବସେ ବଡ଼ ବାବା। ଛୋଟିଆ ବାବା। ଏଟା ଗୋଟେ ବି ବାବା ଆଇଛନ୍ ଆଜି ବହୁତ ଦିନ ପରେ। ଆର୍ ମନ୍ଦିରର ଦୃଶ୍ୟ କିଛି ପ୍ରକାର ଅଛେ, ମନ୍ଦିର ଡେଭଲପ ହଉଛେ, ଧୀରେ ଧୀରେ ହେବା। ତ ଆମେ ବେଗ ବୁକା ରଖି କରି ଏଟା ଡଙ୍ଗରକେ ଯିମା ଚଢ଼ି। ତ ଗାଇସ୍, ଆମେ ଦର୍ଶନ ଦୁର୍ଶନ କରି ସାରଲୁ। ଆର୍ ଦେଖ, ଏଟା ମନ୍ଦିର ପଛଆଡ଼େ ଅଛେ। ଆର୍ ଏଛେନ୍ ଆମେ ଏଟା ଡଙ୍ଗର ଉପରକେ ଯିମା। ଏ ଡଙ୍ଗର ଉପରକେ ଯିମା, ଦୃଶ୍ୟ କେନ୍ତା ଦେଖବ ଟିକେ ଭଲ୍ ଲାଗବା ନି କେବୁ। ଆର୍ ଦେଖ ଗାଇସ୍, ଏଟା ଆମେ ଅଧା ଦୂର ଚଲଲା ପରେ ଏନ ଗୋଟେ ଗୁମ୍ଫା ପଡ଼ସି, ଋଷି ଗୁମ୍ଫା ବୋଲି କହେସନ୍। ଏଟା ଯେନ୍ କି ଦେଖୁଥିବ, ଏଟା ହ୍ୱାଇଟ୍ ଦିଶୁଛି, ତମକେ ଦେଖଉଛେଁ ଭଲସେ ରହ। କିଛି ଏନ୍ତା ପ୍ରକାର ଦୃଶ୍ୟ ମାନେ ବି ଦେଖବାର୍ ଲାଗି ମିଲସି ଆମର ଏଟା ଜାଗାର ନାଁ କାଣା, ଲୋକେସନ ଟିକେ କହିଦେବୁ ସୌର। ଏଟା ରେଞ୍ଚା କୁହାଯାଏସି, ଖରାଲି ଡ୍ୟାମ୍ ପଦରରେ ଅଛି। ଆଚ୍ଛା, ଆଚ୍ଛା। ଆର୍ ଦେଖ ଗାଇସ୍, ଆମେ ଡଙ୍ଗର ଚଢ଼ବାର୍ ଷ୍ଟାର୍ଟ କଲୁ କିନି ଆର୍ ବର୍ଷା ହେଇଗଲାନ। ତମକେ ଉପରକେ ଗଲେ ଆର୍ ଦେଖୁଛେ, ଦେଖବ ନଜାରା କେନ୍ତା ଅଛି ଯେ କହବ ଟିକେ। ଆରୁ ଦେଖ, ଯେନ୍ କି ଦେଖି ପାରୁଥିବ, ଇ ପାଖେ ଏଖା ମନ୍ଦିର ଅଛେ। ଆର୍ ଏଟା ଡ୍ୟାମ୍ ଦେଖ, ରେଞ୍ଚୁଆ ବୋଲି କହେସନ୍। ଆର୍ ଏଟା ରାସ୍ତା ଅଛେ ଏନ୍ତା, ହେଲା। ତ ଆମେ ଆଇଲା ବେଲେ ଇ ରାସ୍ତାରେ ଏଖା ଆଇନୁ ଦେଖ। ଆର୍ ହେନ ଶୋଇଥିନୁ, ହେ କ୍ୱାର୍ଟରରେ ଶୋଇଥିନୁ। ଆର୍ ଦେଖ ଗାଇସ୍, ଏଟା ଡଙ୍ଗର ଉପରକେ ଅଛେ ତାହେଲେ ଦେଖ। ତ ଏଛେନ୍ ଚଢ଼ମା ଆମେ। ଆର୍ ଦେଖୁଛ ତମକେ। ଆର୍ ଏଟା ଦେଖ କେନ୍ତା ଘାସ କେନ୍ତା ହେଇଛେ, ଦେଖୁଛ କେ? ଘାସ ଦେଖୁଛ କେ? ଇ ଘାସର ନାଁ କହେବ, କମେଣ୍ଟ ଟିକେ କରବ ତ, ଇ ଘାସର ନାଁ ଜାନିଛ ବେଲେ। ଆର୍ ଇ ଗୁରୁ କାଣା କରବେ ଯେ ଦେଖ, ହଁ, ଦେଖ, ହଁ। ଆର୍ ଦେଖ ଗାଇସ୍, କେନ୍ତା ନଜାରା ଦିଶୁଛେ। ଏ ଡ୍ୟାମ୍ ଅଛେ ଦେଖ ତଲେ, ଦେଖୁଥିବ। ଆର୍ ଇଆଡ଼େ ଖେତ୍ ମାନେ ଦେଖୁଛ ତ। ଆର୍ ଇଆଡ଼କେ ତ ପୁରା ଜଙ୍ଗଲ ଅଛେ ଏଇଟା। ଆର୍ କାଣା କହେମି ଗାଇସ୍, ବର୍ଷା ହେଲା ଯେତେ ତ ଆମେ ଘର୍ ଯାଉଛୁ, କାଁ କରମୁ? ଡଙ୍ଗର ଉପରକେ ଆର୍ ଚଢ଼ବାର୍ ଥିଲା ଯେ ଇଆଡ଼େ ନାଇଁ ଚଢ଼ୁ ନା ଦେଖ। ବର୍ଷା ହେଇଗଲା କିନି। ହେଥିର୍ ଲାଗି ଏଛେନ୍ ପଲାମୁନ, ଆର୍ କାଁ କରବ କହ? ଆର୍ ଦେଖ ଗାଇସ୍, ଏଇଟା ଆମେ ଏଛେନ୍ ଘର୍ ଯାଉଛୁ ପ୍ରସାଦ ଖାଇଲା ପରେ। ଆର୍ ଏଇଟା ପହଲା ଏଣ୍ଟ୍ରି ଯେନ୍ଟା ସାମନା, ଗେଟ୍ ସାମନା ଏନ୍ତା ଅଛେ ଦେଖ, ତଲକେ ଗଲେ ଦେଖୁଛେ ରହ। ଆର୍ ଦେଖ ଗାଇସ୍, ଏଇଟା ମନ୍ଦିରକେ ଯିବାର ରାସ୍ତା ଏନ୍ତା ଅଛେ ଦେଖ, ଇଆଡ଼କେ ମନ୍ଦିରକେ ଯିବ ଇଆଡ଼ୁ। ଇଆଡ଼େ ଦେଖ ଡ୍ୟାମ୍ ଅଛେ, ଇଆଡ଼େ ଦେଖ ରାସ୍ତା ଅଛେ, ଇଆଡ଼େ ଛକ୍ ଅଛେ ପୁରା ବରଗଛ, ବରଗଛ ଛକ୍ ଅଛେ ଦେଖ, ଡ୍ୟାମ୍ ଅଛେ ଇଆଡ଼େ, ଆର୍ ଇଆଡ଼କେ ଏଇଟା ମନ୍ଦିରକେ ଯିବ ଡାଇରେକ୍ଟ। ଇନ ଗାଧି କରି ଡାଇରେକ୍ଟ ଇଆଡ଼କେ ମନ୍ଦିରକେ ଯିବ ଦେଖ, କେତେ ସୁବିଧା ଅଛେ ଦେଖ। ଆର୍ ଇନ ଦୁକାନଟେ ବି ଲାଗିଛେ ଦେଖ। ଇନ ଆସବ ଗାଇସ୍, ବହୁତ ସୁବିଧା ଅଛେ। ଆର୍ ଇଆଡ଼େ ଦେଖ ମନ୍ଦିର ମାନେ ଆସୁଛନ୍ ନ। ଆର୍ ଆମେ ରାତିକା ତ ଇନ ଶୋଇଥିନୁ ଇ ଘରେ। ଇଆଡ଼କେ ଦେଖ, ଏଟା ଶୋଇବାର ରାସ୍ତା ବି ଅଛେ ଦେଖ, ଏନ ଶୋଇବ, ଇନ ଗାଧବ ଆର୍ ଇଆଡ଼କେ ମନ୍ଦିର ଯିବ ଦେଖ, କେତେ ସୁବିଧା ଅଛେ ଦେଖ। ଏଟା ତ ପାର୍କ ଫାର୍କ ଭଲିଆ ବନେଇ ଦେଇଛେ ଯେ ପୁରା ମସ୍ତ ଲାଗୁଛେ ପୁରା, ଦେଖୁଛ। ରାସ୍ତା କେନ୍ତା ଦିଶୁଛେ ଦେଖ, ମନ୍ଦିର ସାମନା ରାସ୍ତା। ତ ଦେଖ ଗାଇସ୍, ଇଟା ଆମେ ଘର୍ ବାହାରି ପଡଲୁ। ଆର୍ ପଛଆଡ଼େ ଦେଖ ଡ୍ୟାମ୍ କେନ୍ତା ମସ୍ତ ଦିଶୁଛେ, ନଜାରା ପୁରା ଏକ ନମ୍ବର ଅଛେ। ମନ୍ଦିର ପଛଆଡ଼େ ଅଛେ। ଆର୍ ଇଆଡ଼େ ଦେଖ ଡ୍ୟାମ୍ ଅଛେ। ତ ଲୋକେସନ ହଉଛେ ଇଟା ଆମର୍ କେନ୍ ଗାଁ ହୋ? ଲୋକେସନ ଟିକେ କହିଦିଅ। ଲୋକେସନ ହଉଛେ ଖରାଲି ଡ୍ୟାମ୍ ପଦର, ବ୍ରହ୍ମଗିରି ଶୈବ ପୀଠ। ଜଲଦି ଜଲଦି ଆସିକରି ମା ମାନେ, ତାକେ ଆମେ ରଞ୍ଚୁଆ ଡଙ୍ଗର ବୋଲି ଛୁଆ ଦିନ ଜାଣିଥିଲୁ। ଏଇନା ଏବେ ବ୍ରହ୍ମଗିରି ଶୈବ ପୀଠ ଲେଖା ହେଇଛେ। ବାସ୍। ତାର ନାଁ ହେଇଯାଇଛେ ବ୍ରହ୍ମଗିରି ପାହାଡ଼। ହେଲା, ଋଷି ପାହାଡ଼ ହୋ। ହଏ। ଆର୍ କାଣା କହେମି ଗାଇସ୍, ଭିଡିଓ ବାବା ଜୁହାର। ଆଉ ଭିଡିଓ ଯଦି ଭଲ ଲାଗୁଛେ ବୋଇଲେ ଲାଇକ୍ ଟେ କରବ ଆଉ ସବସ୍କ୍ରାଇବ୍ ଟେ ବି କରି ପକାବ।